ଜୁହାର, ମୁଇଁ ଶ୍ରେୟା ଆଜି ଆପଣମାନକେ ସ୍ୱାଗତ କରୁଛେ ମୋର୍ ଚ୍ୟାନେଲ ସମ୍ବଲପୁରୀ ବ୍ଲଗର ଶ୍ରେୟାରେ। ଆଉ ସରିଗଲା ଏଇଟା ମାମୁଁ ଘରର ଛୁଟି, ଏଇଟା ମୁଇଁ ଘରକେ ରିଟର୍ନ ଯାଉଛେ। ଆଉ ମୋନା ମାଇଁ ଏଇଟା ମତେ ଛାଡ଼ି କାଜେ ଯାଉଛନ୍। ଜଲ୍ଦି ଟିକେ ବାହାରି ଯାଇଛୁ, ଯେନ୍ତା ମାଇଁ ଫେର୍ ଇଭିନିଂ ତକ୍ ରିଟର୍ନ ଆସି ପାରବେ କହିକିନା। ତ ମୁଇଁ ଯାଏସି ଘରକେ, ଆପଣମାନେ କଣ୍ଟିନ୍ୟୁ କରୁଥାଉନ୍ ବ୍ଲଗକେ। ଆଉ ଇଟା ଏବେ ଆଇ, ବର୍ଷା ଆଉ ମାଇଁ ଘରେ ବି ସେ ଗେଟ୍ ପଛଆଡ଼େ ନାନୀ ଆଉ ମାଇଁ କରିକିନା ଥିଲେ, ସମସ୍ତେ ମତେ ବାଏ ବାଏ କହୁଛନ୍। ଆଉ ବହୁତ ଖରାପ ଲାଗ୍ସି, ଏତ୍କି ଦିନ ରହିଯିବେ ଆଉ ଫେର୍ ପଲାବେ ବେଲେ। ଆଉ ଇଟା ଅଧା ରାସ୍ତା ଥି ମାଇଁ କହିଲେ, ତମେ ଗାଡ଼ି ଚଲାଅ, ତମର ପ୍ରାକ୍ଟିସ୍ ବି ହେଇଯିବା, ଆଉ NH ରେ ଆରାମସେ ଚଲେଇ ଚଲେଇ ଯାଅ ଯେ ତୁମକେ ବି କାଣା ଭୁଲ ହଉଛେ, କାଣା ଠିକ୍ ହଉଛେ, ଜାନି ବି ପାରବ କହିକିନା। ବେଲେ ହେଇଟା ମୁଇଁ ଗାଡ଼ି ଚଲଉଛେଁ ଆଉ ମାଇଁ କ୍ୟାମେରା ସେଟ୍ କରୁଛନ୍। ବେଲେ ସେ କ୍ୟାମେରାଟା ନା ଠିକ୍ ସେ ସେଟ୍ ନି ହେଇ ପାରୁଥିଲା, ବେଲେ ମାଇଁ ସେଟାକେ ଧରିକିନା ରଖିଛନ୍ ଆଉ ଇଆଡ଼େ ମୁଇଁ ଗାଡ଼ି ଚଲଉଛେଁ। ଆଜି ଆକ୍ଚୁଆଲି ଗାଡ଼ି ଚଲାବାରେ ବହୁତ ମଜା ଆସୁଥିଲା। ଏବେ ତ ବହୁତଟେ ମାନେ ପ୍ରାକ୍ଟିସ୍ ହେଇ ହେଇ ବହୁତଟେ ଜିନିଷ୍ ଶିଖି ଗଲିନ। ମୁଇଁ ତ ଆଘିନୁ ବି ଟ୍ରେନିଂ କରିଥିଲି, ବାକି ନିଜର ଓନ୍ ଗାଡ଼ିରେ ପ୍ରାକ୍ଟିସ୍ କରବାରଟା ଗୁଟେ ଅଲଗା ଏ। ତ ବହୁତଟେ ଏବେ ଶିଖି ଗଲିନ ବେଲେ ଆରାମସେ ଏବେ ଚଲେଇ ପକଉଛେଁ। ଟିକେ ଟିକେ କିଛିଟା ଜିନିଷ୍ ଅଛେ ଯେନ୍ଟା କି ନି ହେବାର୍, ହେଟା ଧୀରେ ଧୀରେ ପ୍ରାକ୍ଟିସ୍ କଲେ ଆଉ 15-20 ଦିନ ଲଗାତାର ଯଦି କଣ୍ଟିନ୍ୟୁ କରିଦେବି ତ ପୁରା ପରଫେକ୍ଟଲି ଗାଡ଼ି ବି ଚଲେଇ ପକାବି। ପହଞ୍ଚି ଗଲୁ ବରଘାଟ ଶିବ ମନ୍ଦିରକେ। ଇଟା ନା ମୋର୍ ମାମୁଁ ଘରୁ ଆସ୍ଲା ବେଲେ ରାସ୍ତାରେ ପଡ଼୍ସି। ମୁଇଁ ସବୁବେଲେ ଇଟାକେ ଦେଖି ଦେଖି ଆସିଛେଁ, ବଟ୍ କେଭେ ମାନେ ଭିତରକେ ନି ଢୁକି। ତ ମାଇଁ ଆଜି କହିଲେ କି ଚାଲ ଟିକେ ଭିତର ଆଡ଼ୁ ଦର୍ଶନ କରିକିନା ଆସ୍ମା। ଆଉ ମନ୍ଦିରଟା ବହୁତ ହି ସୁନ୍ଦର ହେଇଛେ, ବହୁତ ହି ପୁରୁଣା ମନ୍ଦିର ଏ। ଖାଲି ଉପରୁ ଯେତ୍କି ସୁନ୍ଦର ଦିଶୁଥିଲା, ଭିତରକେ ଆଇଲେ ଆହୁରି ସୁନ୍ଦର ଲାଗୁଛେ। ତ ଯାଉଛୁ ଆମେ ଚାରିଆଡ଼େ ବୁଲାବୁଲି କର୍ମୁ, ଆଉ ଆପଣମାନକେ ବି ସବୁ ଭିଉ ଦେଖଉଛେଁ, ଆଉ ସବୁ ମନ୍ଦିର ମାନେ ବୁଲେଇ ବୁଲେଇ ଦେଖଉଛେଁ। ଆଉ ଏଟା ପହଞ୍ଚି ଗଲୁ ସୁନ୍ଦରଗଡ଼। ଆଜି ଟାଉନ୍ ଭିତରେ ବି ଗାଡ଼ି ଚଲାଲି, ବହୁତ ହି ମଜା ଲାଗଲା। ଆଉ ଆମର୍ ଗଲିଟା ଆକ୍ଚୁଆଲି ଟିକେ ମାନେ ଗାଡ଼ି ଢୁକାବାରଟା ଟିକେ ମୁସ୍କିଲ୍ ଆଏ, ବେଲେ ମାଇଁ ହେଟା କହେଲେ, ମୁଇଁ ଅଧା ଦୂର ତକର୍ ଏବେ ଗାଡ଼ି ଚଲେଇଦେବି। ତ ରାସ୍ତାରେ ଆସୁଥିଲା ବେଲେ ଗୁପଚୁପ୍ ଠେଲା ଦେଖି ପକାଲୁ। ତ ମାଇଁ କହେଲେ, ଚାଲ ଗୁପଚୁପ୍ ଖାଇକିନା ତାପରେ ଘରକେ ଯିମା। ଆଉ ଇ ଯେନ୍ ବିଏସ୍ ସ୍କୁଲ ଛକର ଗୁପଚୁପ୍ ଅଛେ ନା, ସେଟା ବହୁତ ହି ଟେଷ୍ଟି ଲାଗ୍ସି। ମୁଇଁ ତ ଯେବେ ବି ଖାଇଲେ ଇନେ ନ ଖାଇସି ଗୁପଚୁପ୍। ଆଉ ଫାଇନାଲି ଆମର୍ ଘରର୍ ଗଲିକେ ପହଞ୍ଚି ଗଲୁ। ଆଉ ଘର୍ ପାଖ୍ ପାଖ୍ ବି ହେଇଗଲୁନ। ତ ମମିକେ ଆଗେନୁ ନ କହିଦେଇଥିଲି ଘରକେ ଆସୁଛେଁ ବୋଲି, ମମି ବି ଜୁଗିଥିବେ, ଯାଏସି ମୁଇଁ ଭିତର। ଆଉ ଫାଇନାଲି ଘରକେ ପଲେଇ ଆସଲି। ବହୁତ ଦିନ ବାଦ ଘରକେ ଆଇଲି ବେଲେ ବହୁତ ଅଲଗା ଅଲଗା ଲାଗୁଛେ। ଆଉ ମାଇଁ ଇଟା ହଡ଼ବଡ଼ାଲେ ନ ଯିବେ ଯିବେ କହିକିନା। ବେଲେ ଯାଉଛେଁ ତାଙ୍କେ ବାହାରକେ ଛାଡ଼ିକିନା ଆସବି। ଆଉ ସେ ଏଖେନ୍ ତାଙ୍କର ସାଙ୍ଗ ଘରକେ ଯିବେ, ହେନେ ଟିକେ ବେଲ ରହିକିନା ତାପରେ ଫେର୍ ବେଲପାହାଡ଼ ରିଟର୍ନ ଯିବେ। ଏକଲା ଯିବେ ନା, ତ ଅନ୍ଧାର ହେବାର ଆଗରୁ ବାହାରି ଯିବି କହୁଛନ୍। ହେ ଆଡ଼େ ଫେର୍ ତାଙ୍କେ ଯିବାର ଅଛେ, ବେଲେ ହେଇଟା ମମି ରହ ରହ କହୁଛନ୍ ଯେ ତାଙ୍କେ ବହୁତ ହଡ଼ବଡ଼ ଅଛେ। ବେଲେ ଯାଉଛେଁ ତାଙ୍କେ ବାହାରକେ ଛାଡ଼ିକିନା ଆସିକିନା ଫେର୍ ଆପଣମାନଙ୍କର ସାଙ୍ଗେ କଥା ହେମି। ଆଉ ମାଇକେ ବାହାରକେ ଛାଡ଼ିଗଲା ବେଲେ ଏଇଟା ଇଲେକ୍ସନର ପ୍ରଚାର ଚାଲିଥିଲା। ଆଉ ମୋର୍ କାକି ଇଥର ମ୍ୟୁନିସିପାଲିଟି ଚେୟାରମ୍ୟାନ୍ ଲାଗି ଠିଆ ହେଇଛନ୍। ଆଗରୁ ସେ ମ୍ୟୁନିସିପାଲିଟିର ଏକ୍ସ ଭାଇସ୍ ଚେୟାରମ୍ୟାନ୍ ଥିଲେ। ତ ଇଥର ଯେହେତୁ ଲେଡ଼ିଜ୍ ସିଟ୍ ହେଲା, ତ ମୋର୍ କାକି ଠିଆ ହେଇଛନ୍। ଆଉ ସୁନ୍ଦରଗଡ଼ର ଯେତ୍କି ଜନ୍ ବି ମୋର୍ ଇ ଭିଡ଼ିଓ ଦେଖୁଛନ୍, ପ୍ଲିଜ୍ ରଞ୍ଜନା ପଣ୍ଡାକେ ସମସ୍ତେ ଜାନିଥିବେ, ତ ତାଙ୍କେ ଶଙ୍ଖ ଚିହ୍ନରେ ଭୋଟ ଦେଇକିନା ତାଙ୍କେ ନ ୱିନ୍ କର୍ମା। ତ ଇନେ ବାପା ଘରେ ସମସ୍ତେ ଏକା ସାଙ୍ଗେ ବୁଲୁଥିଲେ। ଆକ୍ଚୁଆଲି ଆମର୍ ଯେନ୍ ୱାର୍ଡଟା ଅଛେ, ଏଟା 2 ନମ୍ବର ୱାର୍ଡ ଏ, ଆଉ ହେ ୱାର୍ଡଟା ବହୁତ ବଡ଼ ଅଛେ। ବେଲେ ଯେହେତୁ କାକି ବି ଉଠିଛନ୍ ଆଉ ଆମର୍ ନିଜର୍ ୱାର୍ଡ ଏ, ବେଲେ ବାପା ଘରେ ସମସ୍ତେ ଏକା ସାଙ୍ଗେ ହେଟା ଇଲେକ୍ସନ୍ ପ୍ରଚାର କରୁଛନ୍। ବେଲେ ମୁଇଁ ଆସଲି ଆଉ ଦେଖଲି ସମସ୍ତେ ଅଛନ୍, ବେଲେ ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରିଦେଲି। ଆଉ ଇଟା ଏବେ ଲଞ୍ଚରେ ମମି ଆଜି ବନେଇଛନ୍ ମାଛ ତରକାରୀ, ଦହି ରାଇତା, ପାତଲଘଣ୍ଟା ଖଟା, ଆଉ ଫୁଲକୋବି ଆଲୁ ମସଲା, ଆଉ ସେ ଯେନ୍ ମୁନଗା ଖଡ଼ା ଆଲୁ ବରି ତରକାରୀ। ତ ଏଇଟା ମୁଇଁ ଟିକେ ରେଷ୍ଟ କରିଥିଲି, ଉଠଲି ଆଉ ଜଲ୍ଦି ଜଲ୍ଦି ଫ୍ରେଶ୍ ହେଇକିନା ରେଡି ହେଇଯାଇଛେ। ମମି ସାଙ୍ଗେ ଟିକେ ବାହାରକେ ଯିବାର ଅଛେ। ଆକ୍ଚୁଆଲି ମୁଇଁ କହିଥିଲି ଆମର ରିସେପସନ୍ ଡେଟ୍ ଏବେ ତକ୍ ନି ବତାଏ, କାଏଁଯେ କି ଟିକେ ଦିନ ୱେଟ୍ କରୁନ୍, ତାପରେ ଜାନବେ। ତ କାର୍ଡ ବଣ୍ଟାବଣ୍ଟି ପୁରା ଚାଲିଛେ। ତ ହେଇଟା ମମି ସାଙ୍ଗେ ଯାଉଛେ ମୋର୍ ଦୁଇ ତିନିଟା ସାଙ୍ଗ ଘରକେ ଆଉ ରିୟାର ଦୁଇ ତିନିଟା ସାଙ୍ଗ ଘରକେ କାର୍ଡ ଦେଇକିନା ଆଏମୁ। ଆଉ କିଛିଟା ମାର୍କେଟିଂ ବି କରବାର ଅଛେ, କରି କୁରା କିନା ତାପରେ ଆମର ଯେନ୍ ଡ୍ରେସ୍ ଆନିଛୁଁ ତାକେ ବି ଷ୍ଟିଚିଂ କରବାର ଅଛେ। ତ ସବୁ କାମ ସାରିକିନା ଏକାଥରେ ଆଏମୁ। ତ ମୁଇଁ ଏଇଟା ପୁରା ବାହାରି ଗଲି ନା, ମମି ବାହାରୁଛନ୍ ଆଉ ଆମେ ଯାଉଛୁଁ। ମୁଇଁ ଫେର୍ ଆସଲେ ଆପଣମାନଙ୍କର ସାଙ୍ଗେ କଥା ହେମି। ଆଉ ଇଟା ସବୁ କାମ ସାରିକିନା ରାସ୍ତାରେ ଫେରଲା ବେଲେ ଆମର୍ ଘର୍ ପାଖେ ନ ଗୁଟେ ମେନ୍ ରୋଡ୍ ଅଛେ, ହେଇନେ ପୂଜା ସାମଗ୍ରୀ ସାମାନ ଟିକେ ମମି ଘିନୁଛନ୍ କାଲି ସକାଲର୍ ଲାଗି, କାଣା ଘି ସରି ଯାଇଛେ। ଆଉ ହେଇଟା ସବୁ ଘିନି ଘୁନା କିନା ଆନୁଛନ୍ ଆଉ ସେଆଡ଼େ ଦୀପ ଟିକେ ଦେଖି ଦଉଛନ୍। ଏବେ ତ ଫେର୍ ଫଗୁନ୍ ପୁନି ବି ଆସୁଛେ, ବେଲେ ପୂଜାରେ ଲାଗବା କହିକିନା ଏଟା ସବୁ ଘିନା କିନା କରୁଛନ୍। ଏଟା ଅଧା ମାର୍କେଟିଂ କରିକିନା ଆସ୍ନୁ। ଯାହାର ଘରକେ ବି କାର୍ଡ ଦେଇ ଯାଉଥିଲୁ, ସମସ୍ତେ କେହି ନା କେହି ବୁଲି ବାହାରିଛନ୍, ବେଲେ ଯିଏ ଘରେ ଥିଲେ ତାଙ୍କେ ନ କାର୍ଡ ଦେଇକିନା ଆସିଛୁ। ଆଉ ମମିର ଟିକେ ପୂଜା ସାମାନ ବି ଆନବାର ଥିଲା, ଆଉ ହେନ୍ତା ଛୋଟ ମୋଟ ଦୁକାନ ମାନ ଯିବାର ଥିଲା, ବେଲେ ସବୁ ଯାଇ ଯୁଆ କିନା ପଲେଇ ଆସ୍ନୁ। ଆଉ ବାକି ଯେନ୍ କାର୍ଡ କୁଡ଼ା ବାଣ୍ଟବାର ଅଛେ, ସେଟା ଫେର୍ କାଲି ସକାଲ ପାଇଲେ ବାହାରମୁ। ତ ଆଜି ଦିନଟା ହେନୁ ମାମୁ ଘରୁ ଘରକେ ଆସଲି, ଇନୁ ଫେର୍ ଇଦି ସେଦି, ଇଦି ସେଦି ହେଇକିନା ସରିଗଲା। ତ ଆଶା କରୁଛେ ଆଜିର ଭିଡ଼ିଓଟା ଆପଣମାନେ ବହୁତ ହି ଏନ୍ଜୟ କରିଥିବେ। ଯଦି ଏନ୍ଜୟ କରଲେ ବେଲେ ଲାଇକ୍ କରବା ଲାଗି ବିଲକୁଲ ବି ନି ଭୁଲବେ, ସେୟାର କରବେ ଆଉ ସବସ୍କ୍ରାଇବ କରିଥିବେ ଯେ ଯେତ୍କି ବି ନୂଆ ଭିଡ଼ିଓ ଆଏବା ତ ସେଟାକେ ଆପଣମାନେ ବହୁତ ଜଲ୍ଦି ଦେଖିକିନା ଆହୁରି ମଜା ନେଇ ପାରବେ। ତ ହଉ ଫ୍ରେଣ୍ଡସ୍, ମୁଇଁ ଆଜି ରହୁଛେଁ, ଫେର୍ ଆପଣମାନଙ୍କର ସାଙ୍ଗେ ଆଉ ଗୋଟେ ନୂଆ ଭିଡ଼ିଓରେ ଭେଟ ହେମି। Bye bye, take care.